ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ତ ଇଟା ଦେଖୁନ୍, ନେକ୍ସଟ ଡେ ଫେର୍, ଯେନ୍ଟା କି ହଉଛେ 5 ତାରିଖ। ଆଉ ଇଟା ମୁଇଁ ସକାଲୁ ସକାଲୁ ଉଠଲି ଆଉ ଝୁଣ୍ଟି କାଟୁଥିଲି। ଆଉ ମନ୍ଦିର ପ୍ରତିଷ୍ଠା ଲାଗି ସଭେ ଘରର୍ ବାଟେ ଝୁଣ୍ଟି କାଟୁଛନ୍, କଲସ୍ଟା ବସାସନ୍। ତ ମୁଇଁ ଇଟା ଗଧା ପଧା ସାରିଦେଲି, ତାରପରେ ଇଟା ଝୁଣ୍ଟି ଟିକେ କାଟି ଦଉଛେଁ, କଲସ୍ ବସାମି ସେଥିର୍ଲାଗି ବୋଲି। ଆଉ ତାରପରେ ଫେର୍ ଯିମା ମନ୍ଦିର୍କେ। ତ ରନ୍ଧାବଢ଼ା ଫେର୍ ଟିକେ ମତେ କରବାର୍ ଅଛେ, ତ ଭିଡ଼ିଓରେ କଣ୍ଟିନ୍ୟୁ ଥନ୍। ଆଗ୍କେ ଫେର୍ ମୁଇଁ କାଣା କାଣା କରୁଛେଁ ଯେ, ଆଉ ଯେହେତୁ ନେକ୍ସଟ ଡେ ବେଲେ ଫେର୍ କାଣା କାଣା ହେବା ଯେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥିଲେ ଜାନିପାରବେ। ଆଉ ଆଜକା ସବୁ ପ୍ରୋଗ୍ରାମ୍ ମାନେ ଯେନ୍ ଯେନ୍ଟା ହେବାର୍ କଥା ହେବା। ତ ପଲେଇ ଆସ୍ଲି ମୁଇଁ ରନ୍ଧା ଘରକେ, ଆଉ ଏଟା ମୁଇଁ ରନ୍ଧାବଢ଼ା କରିଦଉଛେଁ। ଆଉ ମୋର୍ ନନ୍ଦର୍ ଲାଗି ବୋଲି ମୁଇଁ ଭାତ୍ ତୁନ୍ ଟିକେ ରାନ୍ଧସି, ଯେନ୍ତା କି ସେନୁ ତ ଅନ୍ନ ଭୋଗ୍ ଯେନ୍ ଦଉଛନ୍, ସେନୁ ଅରୁଆ ଭାତ୍ ହେସି, ବେଲେ ସେଥିର୍ଲାଗି ବୋଲି ତାର୍ ଲାଗି ଟିକେ ଇଟା ଘରେ ମୁଇଁ ଫେର୍ ରନ୍ଧାବଢ଼ା କର୍ମି। ତ ବୋଲିକିରି ଫଟାଫଟ୍ କରିଦଉଛେଁ, ଆଉ କରିକୁରା ସାଏଲେ ତାର୍ପରେ ଫେର୍ ଯିମୁ ମନ୍ଦିର୍କେ। ଆଉ ନାସ୍ତା ବି ବନେଇ ଦଉଛେଁ ଏକାସରି। ନାସ୍ତାରେ ହେଇଥିଲା ଚୁଡ଼ା ଉପମା, ତ ଚୁଡ଼ା ଉପମା ଟିକେ ବନେଇ ଦଉଛେଁ, ତାର୍ପରେ ଫେର୍ ଭାତ୍ ତୁନ୍ ରନ୍ଧାବଢ଼ା କରିଦେମି ତାର୍ ଲାଗି। ଆଉ ତାର୍ପରେ ଫେର୍ ଆମେ ଯିମୁ ମନ୍ଦିର୍ ନିକେ। ତ ମନ୍ଦିର୍କେ ଗଲେ ଫେର୍ ମୁଇଁ ସେନର୍ଟା ଫେର୍ ଦେଖାମି ଆପଣମାନଙ୍କୁ। ଆଉ ଇଟା ତ ଇହାଦେ ଲାଗେତର୍ 7 ଦିନ୍ ପ୍ରୋଗ୍ରାମ୍ ଯେନ୍ଟା ଅଛେ, ଆପଣମାନେ ଗୁଟେ ପରେ ଗୁଟେ ଭିଡ଼ିଓ ସବୁଟା ଦେଖିପାରବେ। ତ ସବୁ ଭିଡ଼ିଓଟା ଆସ୍ବା। ତ ଇଟା ଦେଖୁନ୍, ନାସ୍ତା ହେଇଗଲା, ଆଉ ତାର୍ ସାଙ୍ଗେ ସାଙ୍ଗେ ରନ୍ଧାବଢ଼ା ବି ହେଇଯାଇଛେ। ଜହ ଟିକେ ଟିକେ କରିଦେଇଛେଁ, ଯାର୍ ମନ୍ ଲାଗ୍ବା ସେନୁ ଖାଏବେ, ନାହେଲେ ଘରେ ଖାଏବେ ବୋଲିକିରି। ତ ଚନା ଆଲୁ ମାଖନ୍ ତରକାରୀ ହେଇଛେ, ଆଉ ଦାଏଲ୍ ଟିକେ ରାନ୍ଧିଛେଁ, ଆଉ ଭାତ୍ ଟିକେ ରାନ୍ଧିଛେଁ। ତ ସରିଗଲା ମୋର୍ ରନ୍ଧାବଢ଼ା, ଆଉ ତାର୍ ସାଙ୍ଗେ ନାସ୍ତା ବି ସରିଗଲା। ତ ଇଟା ସବୁ ରେଡ଼ି ହେଇଗଲା। ତ ଖାଏବା ନ ସେ କାଢ଼ି କୁଢ଼ା କରି ବଲୁଛେଁ, ଆଉ ଫେର୍ ଆମେ ଯିମୁ ମନ୍ଦିର୍। କହଦେ ତ ପୁରା କେନ୍ତା। କେନ୍ଟା? ହଁ, ହଁ, କହୁଥିଲେ। ହଏ। କରି ନାଇଁ ପାରବାର୍, ତିନଟା ହେଲାନ। ଭିଡ଼ିଓ କରି ପାରଲେ ତ ହେଲେ କରବ। ହଁ, ଘରେ ରନ୍ଧା ବଢ଼ା ସେ ଅଧା ନାଇଁ ଆସନ୍ ମାନଙ୍କର୍ ଲାଗି କରବ। ଫେରି, ହେଁ? କେଭେ ବେଲେ ଉସ୍ତାର ଦେଖିକିରି କର ଗୁଟେ ଗୁଟେ କରି କେନ। ଯେଭେ ଆସୁ ଯେତେବେଲେ ଆଇଲେ ତ ଦେଖବ। ହଁ, ହେଟା ତ କହୁଛେଁ। କାଣା ଦାଏଲ୍ କେଁ ଯେ? ହେଟା ହେନ୍ତା। ଇବେ ସବୁ ତ ଦାଏଲ୍ ବାଗି, ଦୁଇଟା ତ ଦାଏଲ୍ ବାଗି ଦିଶୁଛି। ହେଁ? ଆଜରଟା ଠିକ୍ ହେଲା ବୋଲ, କାଲିରଟା ଯେନ୍ କିସମେ ତ ଲୋକ୍ ଖାଇ ବି ନାଇଁ ପାରେ। କିଏ ଜାନେ? ଇଏ ମାନେ ଅନା ହେଇଛେ ତ। ଲୋକ ଦେଖ ବଲେ, ଯାତ୍ରା ଦେଖ। ମୁହଁ ଚିହ୍ନି ହେଲେ ଭଲ୍ ଦିଶା, ମୁହଁ ଚିହ୍ନି ନି ନେବାର୍। ନାଇଁ ହେଲେ ବଡ଼ କରିଦେଇଛେ, ହେଇଛେ ଦେଖ ଜୁମ୍। ମୁହଁ ବାକି ଚିହ୍ନି ନି। ଲାଇଟ୍ ଲାଗି। ହେ, ସେ ଲାଇଟ୍ଟା ଠିକ୍ ଛେକି ଦେଇଛେ ଇଆଡ଼େ।